ହାଇ ଫ୍ରେଣ୍ଡସ୍, ଜୁହାର। ଦେଖୁଛୁ, ଜୟ ମା ସମଲେଇ। ରୁକ୍ ନା ଟିକେ ବାଗି। ତ ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ। ଆଉ ଗୁଟେ ହାତ୍‌କେ ଇଛେ ବଲ୍ବ ବେଲେ ଆ ଦିଏ ଦେଖ, ଲାଇଟ୍ ଜାଲିଛେ ଇଟା। ଆମର୍ ମୋବାଇଲ୍ ଆନଲୁ, ଆଉ ଗୁଟେ ତାର୍ ବାପାର୍ ମୋବାଇଲ୍ ଇଟା ଆନଲୁ ଆଜକା, 1000 ଟଙ୍କା ଥି ଦେଇଥିଲେ ଯେନ୍। ଆଉ ହଁ, ଏଇଟା ବିରିୟାନୀ, ବିରିୟାନୀ ଅନେଇ ବୋଲଛେ, ବିରିୟାନୀ ଖାଇମି ବୋଇଲା। କାଁ କରବ, ସଭେ ଆଜି ମାଛ ମାଂସ କରୁଛନ୍ ବେଲେ, କେନ୍ ତ ଖାଇଛୁଁ, ଦିନ ଭର ଶିକାର ହେଇଛନ୍, ମନା କଲେ ମାନଲା ତ ଯେ। ବିରିୟାନୀ, ହଁ। ତ ହେଥିର୍ ଲାଗି ବୋଲି ମତେ ଝୁରି ଶିକାର ଖାଇବାର୍ କେ ନାଇଁ ମନ୍ ଲାଗୁଥି, ମତେ ଗରମ ହେଇଯାଇଛେ, କିଛି ବି ଖାଇବାର୍ କେ ନାଇଁ ମନ୍ ଲାଗବାର୍, ମୁହେଁ ନାଇଁ ଲାଗବାର୍। ତ ମୁଇଁ ଆନବ ନାଇଁ କହି ଫ୍ରେଣ୍ଡସ୍ ମାନେ। ଏଇଟା ଇ ଆଦିକେ କାଣା ଖାଇବୁ ବୋଲି ପଚରାଲି ବେଲେ ସେ ମୁଇଁ ବିରିୟାନୀ ଖାଇମି ବୋଇଲା ବେଲେ ଏଟା ବିରିୟାନୀ ତାର୍ ଲାଗି ଗୁଟେ ନେଇଛନ୍, ବିରିୟାନୀ ଖାଇମି କହେଲା। ଏଟା ଦେଖୁନ୍ ମୋର୍ ଗୁଟୁ ୱାଲପେପର। ଏଟା ସବୁଦିନ ହେଇଥିସି ତାର୍ ବାପା। ଓ ହଁ, ଥାଲି ଗୁଟେ ତାକର ଅଛି। ନାଇଁ ଗୋ, ଦେଖନି ଯେ ଆମର୍ ଘରେ। ଦେଖ लो। यही नहीं, इधर मैं आगे भी देखा है। हम लोग लाएंगे तो बोलेंगे यार, तो तुमको थोड़ी वो मालिक का माँ लेटरिन में रखे थे ना, वो लेके उस घर पे लेके रखा था ना, हैं? सुनो, वो मालिक का मम्मी, माँ, वो लेटरिन पे रख दिया था, वो बुढ़ा नहीं तो मालिक के मम्मी लेके उस रूम में रखा था, नहीं है क्या? वो रूम में? मतलब, हाँ। वो क्या कम दिया, मतलब, नहीं है ही नहीं अभी। नहीं है। जो छोटा वाला भी था, बड़ा वाला भी। छोटा वाला तो वो रखा है, उसको पूछो ना। कौन? नहीं, नहीं, वो ये मैं देखा है उस दिन चाय बना रहा था, चलो। वो वाला नहीं भाभी, वो वाला तो मैं खुद बना रहा था। ତ ଦୁଇଟା ଥିଲା ବୁଆ, ଦୁଇଟାଟା ଦେଖିଥିଲୁ ଆମେ। ଏ ମା ଗୋ, ମୋର୍ ବେଟା ଦେଖ, ତାର୍ ତାର୍ ରଖିଦେଲା। ମୁଇଁ ଏଦି କଥା ଲାଗି ତାର୍ ତାର୍ ସେ ରଖି ଦେଲା। କାଣା ଏଟା ବେଟା? କାଣା ଏଟା? ବିରିୟାନୀ। क्योंकि हम लोग का ये रूम से हम लोग का सामान गायब हो रहा है ना, हम लोग थोड़ा सा ख्याल करना चाहिए, ठीक है नहीं? बोलो। ऐसे कैसे गायब होगा? वो मालिक का मम्मी लेके रखा होगा। हाँ। उस दिन जब मैं उधर गया, उधर देखा नहीं है। ये देखा है, उधर सामान पूरा भर के रखा था। और मतलब भाभी लोग ये रूम में देखते हैं, कौन कौन आदमी घुसता है, वो लोग तो नहीं देखते सही। ଏ, କି ଆଏସନ୍ କି କେନ୍ତା? କିହେ ନା ସବେ, ମାଲିକର ମା ହେ ଭିତରେ ବଇଥିଲା ନା, ନା ବେଲେ ମାଲିକର ମା ନେଇଥିବା, କେଲେ ପଚରେଇ ଦେମି ର। उसका मम्मी लिया होगा, ये तो कौन लिया? ମୁଇଁ ଖୁଲି କରି ଦେଖାମି ବୋଲୁଥିଲି ବେଲେ ସେ ତାର୍ ତାର୍ ରସି ରୁସା ପୁରା ଗଣ୍ଠା ହେଇଥିଲା ଫ୍ରେଣ୍ଡସ୍ ମାନେ, ଆଉ ସେ ଇଟେ କରି ଖେଇ ବସଲାନ ମୋର୍ ଗୁଟୁ ଦେଖୁନ୍। नहीं है, सच में नहीं है। ତ ଫ୍ରେଣ୍ଡସ୍, ଇଟା ମୋର୍ उसको ना, उसको भाग कर लो यार, उसको भाग कर लो। ये खाने नहीं सकते, ये नहीं सकता, कुछ नहीं है। दोनों ही खाएंगे, मैं सब में इंटरेस्ट नहीं है मेरा। जैसा भी करेगा है तो अपना ही बच्चा ना। YouTube channel. अभी वीडियो बनाएगा। କାଣା ଖାଉଛୁ ପୁଟୁ? ବିରିୟାନୀ। ବିରିୟାନୀ। ତୋର୍ କଥା ପରେ ଶୁନବେ, ଟିକେ କଥା ଲାଗି ଦିତା। କାଣା ଖାଉଛୁ ବେଟା? ବିରିୟାନୀ। ଇହାଦି କହିଦେ, ବିରିୟାନୀ କହିଦେ। ଇଥି ବିରିୟାନୀ କହିଦେ। କହିଦେ। ବିରିୟାନୀ। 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 କେନ୍ ଅଛେ ବେଟା ହେତି? ମାଂସ। ଏଇଟା ମାଂସ। ଏ ମାଂସ ଗୁଟେ ଧର ହାତେ, ଦେଖେଇ ଦେ। ଏ ମାଂସ ଗୁଟେ ଧର ହାତେ। ହଁ, ଦେଖେଇ ଦେ, ଏଇଟା କହିଦେ, ବିରିୟାନୀ କହିଦେ। ବିରିୟାନୀ। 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 ଆଉ କେତେଟା ମାଂସ ଅଛି ବହରେ ଦେ ସବୁ। ବହରା ବାଜେ ତାମାନେ। ଦେଖ, ଇଟା ମୋର୍ ବେଟା ବିରିୟାନୀ। मेरा बच्चा भी ताजमहल बोलता, ताजमहल खरीद के लिया। ତୁଇ ଯାହା ଖାଇବୁ ଖା। ଖା। ଆଜ୍ କେନ୍ତା ମନ୍ କଲୁ ବେଟା ବିରିୟାନୀ କହିଲେ? ଭାତ ନା ଖାଇତେ। ଭାତ ନା ଖାଇତେ ରେ। ଖା, ଯାହା ଖାଇବୁ। ଖେଇନମା କେଁ ସଭେ ଏକେ ସାରି? ରୁକ୍, ଖେମା ର। खा। अंदर देखो, देखो, देखो। मेरा बेटा बिरयानी खा रहा है, देखो, आज बिरयानी खाने के लिए बोला, इसीलिए लाया है। मैं तो हिंदी में बोल दे रहा हूँ बेटा, तू भी हिंदी में बोल दे। और मेरा तो ତ ଫ୍ରେଣ୍ଡସ୍, ଇଟା ଏ ସଣ୍ଡେ ଦିନର୍ ଭିଡିଓ। ସଣ୍ଡେ ଦିନେ ତ ଛୁଟି ଥିଲା, ତ ଇଟା ଡ୍ୟୁଟି ବନ୍ଦ ଥିଲା ବେଲେ ଇଟା ସକାଲ ବେଲେ କାଣା ମାଂସ ନାଇଁ ଆନି, ମାଂସ ନାଇଁ ଆନି କି ଝୁରି ନାଇଁ ଆନି, ସକାଲ ବେଲେ କିଛି ନାଇଁ ଆନି। ତ ସମସ୍ତେ ରାନ୍ଧୁଥିଲେ, ଖାଉଥିଲେ ବେଲେ ଆଦି ବି ଲୋ ଖାଏମି କହେଲା, ତ ରାତି ଆନମା ବୋଲିକରି ଇଟା ଯାଇଥିଲେ ଆଉ ଗୁଟେ ପିଲା ସାଙ୍ଗେ ନେଇ ମାଂସ କି କାଏଁଟା ବେଲେ ଫିର୍ ନାଇଁ ଆନି, ଘୁଚି କରି ପଲେଇ ଆଇଲେ। ତାର୍ ପରେ ଇଟା ରାତିକା କାଣା ଖାଇବୁ ତୁଇ ବୋଲି ଆଦିକେ ପଚରାଲି ବେଲେ ମୁଇଁ ବିରିୟାନୀ ଖାଏମି ବଏଲା। ବିରିୟାନୀକେ ତାମାନେ ବିରିୟାନୀ ବଲସି, ତ ହେଥିର୍ ଲାଗି ତାମାନେ ଯାଇକରି ଏଟା ବିରିୟାନୀ ଗୁଟେ ଆନଲି। ଆଉ ମୁଇଁ ବି ଲୋ ମାଂସ ଆନଲେ କି ବିରିୟାନୀ ଆନଲେ ବି ଲୋ ସେଟା ଖାଇଦେମୁ, ମାଂସ ଆନଲେ ରାନ୍ଧମି, ଆଉ ସକାଲର୍ ଭାତ୍ ଅଛେ ବୋଲି ଭାତ୍ ନାଇଁ ରାନ୍ଧି। ମାଂସ ଆନିଥିଲେ ରାତିରଟା ରାତି ଖାଇଥିତୁ ସକାଲର୍ ଭାତ୍କେ। ଆଉ ବିରିୟାନୀ ଆନଲି ବେଲକେ ନା ଏଇଟା ବିରିୟାନୀକେ ଖାଇ ଦଉଛୁଁ ତିନି ମାଇ ଛୁଆ ନ। ତାରପରେ ପଛେ ଫିର୍ ତାର୍ ବାପା ପଖାଲ୍ ଯୁଡ଼େ ଖାଇଲେ, ସକାଲର୍ଟା ପଖାଲି ଦେଇଥିଲି ଏଟା। ପଖାଲ୍ ଯୁଡ଼େ ଶୁଖା ଭାତ୍ ଥିଲା ବେଲେ ପଖାଲି ଦିଉ ଖାଏମି ବେଲେ ଏଇଟା ତିନି ମାଇ ଛୁଆ କଥାବାର୍ତ୍ତା ଲାଗି ଲାଗି ଖାଉଛୁଁ। ଆଉ ଏଇଟା କାଣେ ରାତିର ଟାଇମ୍ ଥିଲା କିନି, ରାତି ମାନ ବିଲି ଥିଲାନ ବେଲେ ଦୁକାନ ପରେ ସରି ଯାଇଥିଲାନ ବେଲେ ଏତ୍କି ଥିଲା ବେଲେ ଏଇଟା ଦେଲା। ଆଉ ଅଣ୍ଡା ନାଇଁ ଥି ବେଲେ ଅଣ୍ଡାର ବଦଲା ଆଉ ଟିକେ ପିସେ କି ଦୁଇ ପିସ୍ ଆଉ ଭାତ୍ ଅଲଗ୍ ସେ ଗୁଟେ ଜାଗା ଥି ଦେଇଥିଲା। ତାରପରେ ହେଟା ଗୁଟେ ଚଟନି ଖଟା ବାଗିଟା ଆଉ ଦହି ପିଆଜ୍ ଦେସି ଯେ ସଲାଡ୍ ବାଗିଟା ନାଇଁ ଦେଇ, ସରି ଯାଇଥିଲାନ, ରାତି ଟାଇମ୍ ହେଇଥିଲାନ ବେଲକେ ଲେଟ୍ ହେଇଥିଲାନ ବେଲେ। ତାପରେ ଏଇଟା ଆମେ ତିନି ମାଇ ଛୁଆ ସେଇଥିନୁ ଖାଉଛୁ। ବଡ଼ିଟା। କହିଦେ, ଫ୍ରେଣ୍ଡ ମାନେ, ଆମେ ବିରିୟାନୀ ଖାଉଛୁ, କହିଦେ ତ ଟିକେ, କହିଦେ ପହିଲା। ଫ୍ରେଣ୍ଡ ମାନେ, ମୋର୍ ମା, ମୁଇଁ ବିରିୟାନୀ ଖାଉଛୁ। ବାସ୍, ଏନ୍ତା କହିଲେ ବୋଲେ, ତୋର୍ କଥା ପରେ ଶୁନବେ ବୋଲଲେ। ତିନିଟା, ତିନିଟା ଗସେ ଗସେ ଧର, ଏମିତି ମୁହଁ ଦେଖ। ଅମଲେଟ୍ କରମୁ। ଏଟା ବସ ନାଇଁ, ତିନିଟା। କାଣା? ନାଇଁ, ନାଇଁ। ଆଉ ମୁଇଁ ରଖିଛେ, ଦେଇ ନାଇଁ ପାରେ ଭାଇ ତତେ ଯେ, ହାତି। ଏନା ଧର, ଏନ୍ତା ଧର। ଚାଲ ଧର, ଏଇଟା ଧର, ଭାତ ଧର। ଭାତ ଧର, ସବେ ଧରମା। ଚାଲ, ପାସ୍କିଆ। ର, ନାଇଁ, ଧରି ତ ମତ, ଇ ନିକେ ଧେ, କ୍ୟାମେରା ନିକେ ଧେ। ଚାଲ, ଖାଅ। ହଁ। କେନ୍ତା ମନ୍ କଲା ମୋର୍ ବେଟା ବିରିୟାନୀ କହେଲା। ତୁଇ ଡେଲି କହେଲେ ବି ଡେଲି ଆନିବି ତୋର୍ ଲାଗି ବିରିୟାନୀ। ପାଏନ୍ ପକାବୁନି ବେଟା। କୁକୁଡ଼ା ନା ଆଉ କିଛି ରେ? ହାଁ? କୁକୁଡ଼ା ନା ଆଉ କିଛି? ଅଣ୍ଡା ନି ଥାଇ ବେଲେ ଦୁଇ ପିସ୍ ଅଟକା ଦେଲା, ଫେର୍ ବିରିୟାନୀ ଏକ୍ସଟ୍ରା ଏତ୍କି ଦେଲା ବେଲେ ଏଇ! ନା ଖେ। ହଁ, ଖାଇବୁ ଆ। ପିଆଜ ଗୁଟେ ଆନବୁ ଆ ତେଲେ। ଅଲଗା ଦେଇଥିଲା ସେଟା। ହଁ, ଅଲଗା ଏତ୍କି ଭିତରେ ଅଲଗା ଥିଲା ଯେ ଦେଇଥିଲା ଏଟା। ନେଇ ଯାଅ ଭଇଆ। ଆନ୍, ପିଆଜ ଗୁଟେ ଆନ୍ ଦେ ବେଟା। ଏଇ ପିଆଜ ସେ ଆବୁ ଯା ହେଲେ। ପାଏନ୍ ବୋତଲ ଦେବୁ ରେ ବେଟା। ପିଆଜ ନାଇଁ ଖାଇଲେ ଏଇଟା ଭଲ୍ ନାଇଁ ଲାଗେ। ତୁଇ ବସ୍ ଏନେ ବସ୍, ଭଲ୍ କରି ବସ୍। ତୁଇ ବସ୍ ବୋଇଲି ପରେ। ଆଉ ବିରିୟାନୀ ଖାଇବି ବୋଇଲୁ କେନ୍ତା? ଭଲ୍ଟା ଗୁଟେ ଆନବୁ, ଏଇଟା କୁହାଟା ଆନି ଆନିଛୁ ଯେ। କେନ୍ଟା ଆନବୁ ଯା? ଅଲଗା ଆନବୁ, ଥିନୁ ଯା। ଏ ଲେ। ବସ୍ ନା ବସ୍। ପାଏନ୍ ବୋତଲ କାଁ? ପାଏନ୍ ବୋତଲ ପାଏନ୍ ଅଛି। ଭାତ ଖା। ଭାତ ମାନେ ଯୋଡ଼େ ଖାଇଲେ ନା ବେଟା, ସବୁ ମାଂସ ଖାଇଲେ। ଏଇଟା ବାଇଗଣ ଫାଇଗଣ ଦେଇକରି ଖଟାଟେ ବନା। କିଏ? କିଏ? ଅଛେ। କାଏଁ ଦେଖବା? କହିଦେ, ମୁଇଁ ଖାଇସାରିଲି ବିରିୟାନୀ କହିଦେ। ପୁରା ସବୁ ଖାଇଦେଲି ମୁଇଁ ଏଟା। ଏ ଯେ ଅଛେ ଯିବୁ। ତୋର ଫ୍ରେଣ୍ଡସ୍ ମାନେ କାଁ କହେବେ ଯେ? ଇଟା ଯେ ଖେଇ ନାଇଁ ହେବୁ। ଆରେ ଗରମ ଗରମ। କେକେଡ଼ା ମାନେ ଦେଖୁଛନ୍ ନା, ହେଥିର୍ ଲାଗି କହି ନାଇଁ, ପେଟ୍ ଭରି ଯାଏସି, ମୁହଁ ମାରି ଦେସି। ଗରମ ଗରମ ଭଲ ଲାଗୁଛି। କେକ ଛାଲି ଛୁଲା। ମାଂସକେ ଦେନି ଦେଖି, କେନ୍ଟା ମାଂସ ହେଇଛି। ଖେଇ ନାଇଁ ହେବାରେ, ମୁହଁ ମାରି ଦଉଛି। ମତେ ଖୁଏଇ ନ। ଇଟା କେତେ? ଦହି ପିଆଜ ଟିକେ ଦେସି ଆଜି ନାଇଁ। ଖା, ଭାତ ଖା। ତୁ ଖା। ଖା ରେ। ଏଟା ଖାଉଛେ ର। ପକେଇ ନେ ସବୁ ପିଇବୁ ବେଟା। ପକେଇକି ଉଲ୍ଟିଆ କରିଦେବ। ଆରେ। ମୁଁ ତ ନାଇଁ ଖାଇପାରେ। ଖା, ଭାତ ଖା। ଏନ୍ତା ଖାଏସନ୍ ବେଡ଼ା ନି। ଏନ୍ତା ଖା। ଦ, ଦ, ଗରସେ ଦଉଛେ ଖା। ନାଇଁ ଖାଉ? ଗରସେ ଦଉଛେ। ତୁମେ କଣ ଖାଲି ହାଡ଼ ଖାଇବାର ଲୋକ, ମାଂସଟା ସବୁ ଖାଇ ଦଉଛନ୍ତି। ଜୋର, ଜୋର, ଜୋର। କହିଲି ତ, ଖାଇଲି ରେ। ଏଟା ସକାଲର ବନାଲା କାଏ? ହଁ। 5 ବଜେନୁ ବନେଇଛି। ସକାଲେ ଖୁଲା ନି, ସକାଲେ ଖୁଲା ଥିଲେ ତ ଆନିକି ଦେଇଥିଲି। ହାଏ କହୁଛି। ହାଏ କହୁଛି। ପିନିଅ, ପିନିଅ, ସବୁ ପିନିଅ। ପାନି ଟିକେ ପିସି। ତ ଫ୍ରେଣ୍ଡସ୍ ମାନେ, ଇଟା ଦେଖଲେଟା, ଇ ଭିଡିଓଟା ରବିବାର ଦିନର ଭିଡିଓ ଏ। ଆଉ ଏଛେନ୍ ହେଲାନ 15 ତାରିଖ ଏଛକା, ଆଉ ଆମେ କେଲଠାନୁ 14 ତାରିଖକେ ଘରକେ ପହଞ୍ଚି ସାଇଲୁନ। ତ ହେ ଭିଡିଓ ମାନେ ଫେର୍ ଦେମି, ଆଉ ମୁଇଁ ହେଟା 2-3 ଦିନ ଭିଡିଓ ନାଇଁ ଦେଇ। ଟ୍ରେନରେ ଆସ୍ଲୁ ବେଲେ ସେଟା ବହୁତ ହଇରାଣ ହେଇଗଲୁ, ଯେନ୍ତା ହଇରାଣ କଲୁ ହେନ୍ତା ହଇରାଣ ହେଲୁ। ଆଉ କାଣା କେନ୍ତା ଫିର୍ ସେଟା ଆଉ ନେକ୍ସଟ ଭିଡିଓରେ ଦେଖବେ ଫ୍ରେଣ୍ଡସ୍ ମାନେ, କାଁ କଲେ ପଲେଇ ଆଇଲୁ, କାଣା କେନ୍ତା ଯେ। ତ ରହୁଛେଁ ଫ୍ରେଣ୍ଡସ୍, ଫିର୍ ଦେଖାମା ନେକ୍ସଟ ଭିଡିଓରେ। ଟାଟା, bye bye. Video ଯଦି ଭଲ୍ ଲାଗିଥିବା ବେଲେ please like, subscribe and share କରବେ ଫ୍ରେଣ୍ଡସ୍, କହେବାର୍ କେ ମୁଇଁ ଭୁଲି ଯାଉଥିଲି। ତ ରହୁଛେଁ, ଜୁହାର ଜୟ ମା ସମଲେଇ। ଲବଙ୍ଗ କାଁ ଗୋଟେ ଜାନି ଭଲ୍ ନାଇଁ ଲାଗଲା। ବୁତଲ ଦିଅ, ବୁତଲ। କେନ୍ତା କରବୁ ରେ?